କଥାନେ ଅଛି, ଛଅ ତୁନ୍ ନଅ ଭଜା, ତୁନ୍ ଭିତରେ କଡ୍ଡି ରଜା। ଧନୀ ହେଉ କି ଗରିବ, ହର୍ ଘରେ ଫ୍ରି ଦିନ ବନା ହେସି ରକମ୍ ରକମ୍ର କଡ୍ଡି ତୁନ୍। କଡ୍ଡି ପଶ୍ଚିମ ଓଡ଼ିଶା ଲୋକଙ୍କର ପ୍ରିୟ ଖାଇବା ହେଇଥିଲା ବେଲେ ନୂଆଖାଇ ସମିଆନେ ଇଟାର ସ୍ୱାଦ୍ ଆହୁରି ଦୁଇ ଗୁଣା ବଢ଼ି ଯାଏସି। ଦେଖୁନ୍ ଇ ରିପୋର୍ଟ। କଥାନେ ଅଛେ, ଛଅ ତୁନ୍ ନଅ ଭଜା, ତୁନ୍ ଭିତରେ କଡ୍ଡି ରଜା। ବାଉଁଶ ଗଜାନୁ ବନା ହେଉଥିବାର କଡ୍ଡିନେ କଡ୍ଡି ଖଟା, କଡ୍ଡି ଭଜା, କଡ୍ଡି ମାଖନ୍ ଶାଗ୍ ଲେଥା ବାଗିର୍ ଭିନ୍ ଭିନ୍ ତୁନ୍ ବନେଇଥିସନ୍ ପଶ୍ଚିମ ଓଡ଼ିଶାର ଲୁକେ। କଡ୍ଡି ଇନର୍ ଲୁକଙ୍କର ପ୍ରିୟ ଖାଇବା ହେଇଥିଲେ ଭିଲ୍ ନୂଆଖାଇ ସମିଆନେ ଇତାର ସ୍ୱାଦ୍ ଆହୁରି ଦୁଇ ଗୁଣା ବଢ଼ି ଯାଏସି। ଧନୀ ହେଉ କି ଗରିବ, ହର୍ ଘରେ ଫ୍ରି ଦିନ ବନା ହେସି ରକମ୍ ରକମ୍ର କଡ୍ଡି ତୁନ୍। ସହରୀ ଲୋକ୍ ନୂଆଖାଇ ହାଟୁ କଡ୍ଡି ଘିନୁଥିବାର ବେଲକେ ଗାଁ ଲୁକେ ଜଙ୍ଗଲକେ ନିଜେ ଯାଇକି ସଂଗ୍ରହ କରିଥିସନ୍। କଡ୍ଡି ଖାଲି ଖାଦ୍ୟରେ ସେଟା ସୀମିତ ହେଇକି ନାଇଁନ, ସେଟା ଗୁଟେ ଆମର ପଶ୍ଚିମ ଓଡ଼ିଶାର ଗୁଟେ ଟ୍ରେଡିସନ୍ ହେଇଗଲାନ। ଆଉ କଡ୍ଡିକେ ନେଇକିରି ପଶ୍ଚିମ ଓଡ଼ିଶାର ଗୁଟେ ସ୍ୱତନ୍ତ୍ର ପରିଚୟ ଅଛି। ଆଉ ଏଇ କଡ୍ଡିଟା ମୁଖ୍ୟତଃ ଜୁଲାଇ ଅଗଷ୍ଟ ମାସରେ ଜଙ୍ଗଲମାନକୁ ଯେନ୍ ଆମର ବାଉଁଶ ଗଛ ଅଛେ, ତାର୍ କଷି ବାଉଁଶକେ ନେଇକିରି ଇଟା ଉତ୍ପନ୍ନ ହେସି। କଡ୍ଡି ଟମାଟୋ ଖଟା, କଡ୍ଡି ପିଠଉ। ପଶ୍ଚିମ ଓଡ଼ିଶାରେ ତ ଆମ୍ବିଳା, ମାନେ ଆମ୍ବିଳା ଲେଥା କୁହନ୍ତି। ଆଉ ସେଇଟା ହେଉଛି ଭୋଜିମାନଙ୍କରେ ବି ସବୁଠୁ ମେନ୍ ହେଉଛି ଆମ୍ବିଳା ଲେଥା ହିଁ ଦିଆ ହୁଏ। କଡ୍ଡି ସଂଗ୍ରହ କରବାର ପ୍ରଣାଳୀ ଭିଲ୍ ବହୁତ ଅଲଗା। ବାଉଁଶ ଗଜାନୁ ପ୍ରସ୍ତୁତ ହେଇଥିସି ଇ କଡ୍ଡି। ଲୁକେ ଜଙ୍ଗଲନୁ ବାଉଁଶ ଗଜା ଆନିକିନା ଛୋଟ ଛୋଟ କାଟିଥିସନ୍। ଛୋଟ ଛୋଟ ବାଉଁଶ ଗଜା ଖଣ୍ଡକେ ଶିଆଲି ପତର ଖଲିନେ ବାନ୍ଧିକି ତାକେ 4 ଦିନ ତକ୍ ସାଇତିକି ରଖଲା ଉତାରୁ କଡ୍ଡିକେ ଖୁଆଯାଏସି। କୁନୁଆମାନକୁ ନୂଆଖାଇନେ କଡ୍ଡି ତିଆରି କଡ୍ଡି ପିଠା ସୁନ୍ଦର ଏନ୍ତା ରକମ୍ ରକମ୍ର ଖାଇବାର ଖୁଆବା ସାଙ୍ଗେ ବ୍ୟବହାର ଆକାରେ ବି ଦେଇଥିସନ୍। କଡ୍ଡି ହଉଛେ, ଲେକିନ୍ ବହୁତ ଆଗରୁ ଆକବର ଜମାନାରେ ବି ତାଙ୍କର ରସୋଇରେ କଡ୍ଡି ଗୁଟେ ଡିଶ୍ ବନୁଥିଲା, ଯେନ୍ଟା କି ଆମେ କଡ୍ଡି କହୁଛୁ ଏବେ ସମ୍ବଲପୁରୀରେ। ଅର୍ ସେ ବହୁତ ଆଗରୁ ବି ରାଜାମାନେ ବି ଖାଉଥିଲେ ସେଟା। କଡ୍ଡିକୁ ଆମେ ବିଭିନ୍ନ ପ୍ରକାରରେ ରାନ୍ଧି ପାରୁ, ଶାଗରେ, ମାଖନ ଶାଗରେ, ସାରୁ ଶାଗରେ, ଅର୍ ବିଶେଷ କରି ଲେଥା ଯୋଉ ବନଉ ଆମେ, ସମ୍ବଲପୁରୀ ଲେଥା, ସବୁବେଳେ ସେଟା ମାନେ ଘର ସାରା ଖୁସି ହେଇଯିବେ, ଲେଥା ବନାଲେ ଭାତ ବେଶୀ ଖାଇବେ। ଗୁଟେ ପରିବାର ବି ପୋଷି ହେଇଯାଉଛେ, କାହିଁକି ନା ତାର ବିଜନେସ୍ ବି ହେସି। ଲୋକମାନେ ଏଇଠି ମାର୍କେଟ ମାନେ ଜଙ୍ଗଲରୁ ଆଣିକିରି ତାକେ ଗାଁ ମାନଙ୍କରେ ବିକୁଛନ୍। ଆଉ ବହୁତ ଲୋକ ତାକେ ମାନେ ଚକେଲରେ ମିଶେଇକିରି, ଯେନ୍ ଚାଉଲ ହେଲା, ଚୁନା ହେଲା, ତାକେ ମିଶେଇକିରି ସେଥିରେ ଚକେଲ କରି ବି ଖାଉଛନ୍। ଆଉ ବହୁତ ତରକାରୀ, ଶାଗ ହେଲା, କେନ୍ସି ମାଖନ ଶାଗ ହେଲା କି ସାରୁ ଶାଗ ହେଲା, ଏନ୍ତା ବହୁତ ଶାଗରେ ବି ୟୁଜ୍ କରାହେସି। ଆଉ ବହୁତ ଏନ୍ତା ଜିନିଷ ଅଛେ ଯେନ୍ଥିରେ ସେମାନେ ଭେଣ୍ଡି ଚଟପଟି କରିକି ବି କରାହଉଛେ, ଆଇଁଷରେ ବି ତାକେ ୟୁଜ୍ କରୁଛନ୍। ବହୁତ ଏନ୍ତା ତ ସବଜି ଅଛେ ଯେନ୍ଥିରେ କି ମିଶେଇକିରି ଲୋକ୍ ୟୁଜ୍ କରିପାରୁଛନ୍। ନୂଆଖାଇନେ ପିନ୍ଧନ୍, ଉଢ଼ନା, ନାଚ୍ ଗାନା ସାଙ୍ଗେ ରହିଛେ ଭିନ୍ ଭିନ୍ ଖାନା ପିନାର ମଜା। ଆର୍ ସେ ଖାନା ପିନାକେ ମହକେଇଥିସି ଆମର୍ କଡ୍ଡି। ସମ୍ବଲପୁର ରେଙ୍ଗାଲିନୁ ହିମାଂଶୁ କୁମାର ଦାସଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।